ହ୍ୟାଲୋ ଦୋସ୍ତ, ଜୟ ଜଗନ୍ନାଥ, ନମସ୍କାର ଆପଣମାନଙ୍କୁ ସମସ୍ତଙ୍କୁ। ଆଉ ଦେଖୁନ୍, ଆଜି ମୁଇଁ ରାନ୍ଧୁଛେଁ ବାଇଗଣ, ଆଲୁ ଆଉ ପାତଲଘଣ୍ଟା ଦେଇକରି ଆଲୁ ବାଇଗଣ ପାତଲଘଣ୍ଟା ରେସିପି କୁକର୍‌ରେ ମୁଇଁ ଆଜି ରାନ୍ଧମି। ବାଇଗଣ ଏତେ ବଡ଼ ବଡ଼ କରବେ, ଆଲୁ ବି ଏଡ଼େ ଏଡ଼େ କରବେ, ବଢ଼ିଆ ହେସି, ବହୁତ ଭଲ୍ ଟେଷ୍ଟ ଲାଗ୍ସି ଆଲୁ ବାଇଗଣ ପାତଲଘଣ୍ଟା। ମୁଇଁ ଇହାଦେ ଏଥିରେ ଦେଇଦେମି ତେଲ୍। ଆଲୁ ବାଇଗଣ ପାତଲଘଣ୍ଟା ରେସିପି ଭଲ୍ ଲାଗ୍ସି ଏନ୍ତା ରାନ୍ଧଲେ। ଆପଣମାନେ କେନ୍ତା କରି ରାନ୍ଧସନ୍ ଯେ? କଢ଼େଇରେ ରାନ୍ଧଲେ କାଣା ହେସି, ବାଇଗଣ ଟିକେ ଭଲ୍ କରି ନି ସିଝି ପାରେ, ସେଥିର୍ଲାଗି ଭଲ୍ ନି ଲାଗେ। ତେଲ୍ ଦେଇଦେମା, ସୋରଷ ଦେଇଦେମା, ତାପରେ ପକେଇଦେମା ମସଲା। ମସଲା ମୁଇଁ ବାଟି କରି ରଖିଛେଁ। ଏଥିରେ ପକେଇଦେମା, ବାଟି କରି ରଖିଛେଁ ମୁଇଁ ମସଲା। ମସଲା ଟିକେ ଭାଜିଦେମା। ପକେଇଦେମା ହଲ୍ଦି। ମସଲା ଭାଜି ହେଇଗଲାନ, ଏବେ ପକେଇଦେମା ପାତଲଘଣ୍ଟା। ପାତଲଘଣ୍ଟା ଟିକେ ବିଲେଇ ଦେମା, ଏଥିରେ ନୁନ୍ ଦେଇଦେମା। ନୁନ୍ ଦେଇଦେଲେ ବିଲେଇ ଯିବା ଜଲ୍ଦି। ଏବେ ନୁନ୍ ପକେଇଦେମା। ଦେଖୁନ୍, ମସଲା ରେଡ଼ି ହେଇଗଲାନ। ଏବେ ଟିକେ ପାଣି ଦେଇଦେମା ଆଉ ଆଲୁ ବାଇଗଣକେ ଦେଇଦେମା। ଆପଣମାନେ ଏନ୍ତା କରି ରାନ୍ଧସନ୍ କି କେନ୍ତା କରି ବତାବେ ମତେ। ଏନ୍ତା କରି ରାନ୍ଧଲେ ବହୁତ ଟେଷ୍ଟ ଲାଗ୍ସି। ପାତଲଘଣ୍ଟା ବିଲି ଗଲାନ। ପାଣି ଆର୍ ଟିକେ ଦେଇଦେମା। ଟିକେ ଝୋଲ୍ କଲେ ଭଲ୍ ଲାଗ୍ସି ବାଇଗଣ ପାତଲଘଣ୍ଟା। ଦେଖୁନ୍, ମୁଇଁ ଏତ୍କି ପାଣି ଦେଇଛେଁ, ଆଉ ଏଥିରେ ଆଲୁ ବାଇଗଣ ପକେଇଦେମି। ପାଣି ଟିକେ ଗରମ୍ ହେଇଯାଉ, ଆଲୁ ବାଇଗଣ ପକେଇଦେମି ଆଉ 10 ମିନିଟ୍ ଏଇଟା ଢକନ୍ ଲଗେଇ ଦେଇକରି 10 ମିନିଟ୍ ଛାଡ଼ିଦେମି, ତରକାରୀ ରେଡ଼ି ହେଇଯିବା। ଦେଖୁନ୍, ପାଣି କେନ୍ତା ଖଲ୍ ଖଲ୍ ଫୁଟି ଯାଉଛେ, ସେଥିରେ ମୁଇଁ ପକେଇଦେମି ଏବେ ବାଇଗଣ ଆଉ ଆଲୁ। ଆଲୁ ବାଇଗଣ ପାତଲଘଣ୍ଟା ତରକାରୀ ବହୁତ ଭଲ୍ ଲାଗ୍ସି, ଏନ୍ତା କରି ଥରେ ରାନ୍ଧୁନ୍। 10 ମିନିଟ୍‌ରେ ପୁରା ହେଇଯିବା ଏଟା। ବାଇଗନ୍ ବି ପୁରା ନି କେର୍ରେନ, ମସ୍ତ ସିଝି ଯାଏସି, ଆଲୁ ବି ସିଝି ଯାଏସି। ସେଥିର୍ ଲାଗି ମୁଇଁ ଏନ୍ତା କରସି, ପାତଲଘଣ୍ଟା ସନ୍ତୁଲି ଦେଇକରି ମସଲା ଭାଜି ଦେଇକରି ଦେଇଦେଲେ କାଣା କି ଥରେକେ ତରକାରୀ ରେଡ଼ି ହେଇଯାଏସି। ଦେଖୁନ୍, ଢକନ୍ ଲଗେଇଦେମି।